ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ମୁଇଁ କଞ୍ଚା ମଟର୍ର ଭଜା ବନାମି, ତାୱା ଭଜା। ସେଥିର୍ଲାଗି ବେସନ୍ ନେଇଛେଁ 3 ଚାମଚ, ଚାଉଲ୍ ଗୁଣ୍ଡ 1 ଚାମଚ, ହଳଦୀ ପାଉଡର୍, ଲଙ୍କା ଗୁଣ୍ଡ, ଅଜବାଇନ୍ ହାଫ୍ ଚାମଚ ଆଉ ଜିରା। ପହେଲା ମୁଇଁ କଞ୍ଚା ମଟର୍କେ ଗ୍ରାଇଣ୍ଡର୍ କରିଦେମି। ତାପରେ ଅଦା ଆଉ କଞ୍ଚା ଲଙ୍କା ଗୁଟେ ଦେଇକରି ମୁଇଁ ଗ୍ରାଇଣ୍ଡ କରିଦେମି। ଏବେ ମୁଇଁ ଗ୍ରାଇଣ୍ଡ କରିଦେନି। ଦେଖୁନ୍, ଏନ୍ତା ଏକା ଦରଦରା ରଖ୍ବେ। ତାରପରେ ଏଥିରେ ଆମେ ଏ ସବୁ ଗୁଡ଼ାକ ଆଡ଼୍ କରିଦେମା। ଆଉ ସେ ଦେଖୁନ୍, ମୁଇଁ ପିଆଜ ଦୁଇଟା ବଡ଼ ବଡ଼ ନେଇଛେଁ ଆଉ ଟମାଟୋ ବି ଏଥିରେ ସବୁ ଆଡ଼୍ କରିଦେମା। ତାପରେ ଆମେ ଲୁଣ ସ୍ୱାଦ ଅନୁସାରେ ଦେମା। ତାପରେ ଆମେ ସବୁକେ ମିକ୍ସ କରିଦେମା। ଦେଖୁନ୍, ମୁଇଁ ଏତେ ଏକା ତାର୍ ବେଟର୍ଟା ଏତ୍କି ମୋଟା ରଖିଛେଁ। ତ ମୁଇଁ ଏଥିରେ ପାଣି 1 କପ୍ ଆଡ଼୍ କରିଛେଁ। ତାପରେ ଆମେ ତାୱା ଗରମ କର୍ମା। ତାୱା ଗରମ ହେଲା ପରେ ମୁଇଁ ତେଲ ଦେଇଛେଁ 2 ଚାମଚ। ତାପରେ ଆମେ ସୋରିଷ 1 ଚାମଚ ଦେମା। ତାପରେ ଆମର ସୋରିଷ ଫୁଟିଗଲାନ, ରଖିଥିବାର ବେଟର୍ରେ ଗୋଟେ ଚାମଚ ଡୁଆ ସାହାଯ୍ୟରେ ତାକେ ଆମେ ଦେଖୁନ୍, ଇଟା ଆମର୍ ଗୁଟେ ସାଇଡ୍ ହେଇଗଲାନ। ତାପରେ ଆମେ ତାକେ ଓଲଟେଇ ଦେମା। ପଖାଳ୍ ଭାତେ, ଗରମ୍ ଭାତେ ଆରାମସେ ଖାଇପାରବେ, ବହୁତ୍ ଟେଷ୍ଟି ଲାଗ୍ସି। ଏବେ ଆମର୍ କଞ୍ଚା ମଟର୍ ତାୱା ଭଜା ରେଡ଼ି ହେଇଗଲା। ତାପରେ ଆମେ ପ୍ଲେଟ୍କେ କାଢ଼ିଦେମା। ତାପରେ ଆମେ ସବୁ ଗୁଡ଼ାକ ଭାଜିଦେମା। ଏବେ ଆମର୍ ରେଡ଼ି ହେଇଗଲା ଶାଗୁଆ ମଟର୍, କଞ୍ଚା ମଟର୍ର ତାୱା ଭଜା। ବହୁତ ସିମ୍ପଲ୍ ଆଉ ସହଜିଆ ଉପାୟରେ ଥରେ ବନେଇକି ଟ୍ରାଏ କରି ଦେଖିବେ।